ଶୁଣ ତ ହୋ। କାଁ ହେଲା? କାହିଁ ଯାଉଛ ହୋ? ହେ, ଜଙ୍ଗଲ ଆଡ଼େ ଯାଉଛେଁ, କାଠ କୁଟା କାଟବାର ଲାଗି ଆଉ। କାଏଁଥିର୍ ଲାଗି? କାଏଲ୍ ଅନ୍ତୋଦୟ ଚଉଲ୍ ଦେବା ତ, ହେଥିର୍ ଲାଗି ବିକା ବିକି କରିକିରି ଚଉଲ୍ ଚୁଲା ହେଲେ ଆନି ହେବା। ହେଲେ ଘରେ କିଏ କିଏ ଅଛ ତମର? ମୋର୍ କନିଆ, ମୁଇଁ ଆଉ ମୋର୍ ଗୁଟେ ଝି, ଗୁଟେ ପୁଅ ଆଉ ମୋର୍ ବୁଆ ଅଛେ ଆଉ। ମୋର୍ ମା ତ ସିରିଗଲା, ଏଖେନ୍ ଇଟା ବର୍ଷେ ହଉଥିଲା। ତମର ପୁଅ ଝି କେତେ ପଢୁଛନ୍ ହୋ? ମୋର୍ ପୁଅଟା 8 ପଢୁଛେ ଆଉ ମୋର୍ ଝିଟା ଏଖେନ୍ ମେଟ୍ରିକ ପରୀକ୍ଷା ଲେଖିଛେ। ହେଲେ ତମର ପୁଅ ଝିରା କେନ୍ କେନ୍ ପଢୁଛନ୍ ହୋ? ହଁ, ମୋର୍ ଝିକେ ଦେଇ ଦେଇଛେଁ ଦେବକରଣପୁର ଆଶ୍ରମ ଥି ଆଉ। ଆଉ ପୁଅଟା? ପୁଅଟା ଏଇ ଜରଙ୍ଗଲେ। ଓହୋ। ହେଲେ ମଧ୍ୟାହ୍ନ ଭୋଜନ ମିଲୁଛେ ତ? ହଁ, ହେ ଆଶ୍ରମ ଥି ସବୁ ତାକେ ଦିଆଯାଇଛେ। ସାଇକେଲ ସୁକଲା? ସାଇକେଲ ଦିଆହେଇଛେ, ସାଇକେଲଟା ତ ଘରେ ଆନିକିରି ରଖିଛେ। ତମେ କାଁ କାମ କରସ ହୋ? ସରକାର ଦେଇଛେ 100 ଦିନିଆ କାମ ଯେ ତ କେ ଯାଉଛେ, ହେଟା ତ ନି ଗଲେ ବି ଚଲୁଛେ। କାଁ ହେଲା ଯେ? ହେନ୍ତା ଠିକାଦାର କେ ଦେଇ ଦଉଛେ ହେନ୍ତା ହାଜରି, ଆଉ ହମକେ ବେକାରୀ ଭତ୍ତା ମିଲି ଯାଉଛେ, ବୋଇଲେ ଯାଇକିରି ବି କିଛି ଲାଭ ନି ନା। ହେଲେ କାମ ଧାମ ତମେ ନି କରବାର୍ ଯେ କେନ୍ତା ଘର ପୁଷୁଛ ତମେ? ମୋର୍ ଝି ତ ଆଶ୍ରମ ଥି ରହୁଛେ, ତାକେ ଆଉ କାଁ କାମ, ତାକେ କିଛି ସବୁ ମିଲୁଛେ ଖାଇକ୍ ପିଇକ୍ କାଜେ। ଆଉ ମୋର୍ ପୁଅ ତ ହେତାକେ ମଧ୍ୟାହ୍ନ ଭୋଜନ ମିଲୁଛେ। ହେତ୍କିରେ ଚଲି ଯାଉଛେ ଆଉ। ଆଉ ଇଆଡ଼େ ମୋର୍ ବୁଆକେ ତ ମିଲୁଛେ ଅନ୍ତୋଦୟ ଚାଉଲ୍, ଆଉ ହମକେ ମିଲୁଛେ ବିପିଏଲ୍। ବେଲେ ଇଥି ତ ମାସ୍ ଭର୍ ଚଲି ଯାଉଛେ ଆଉ। ହେଲେ ବାକି ଟାଇମ୍ ନେ ଫେର୍ କାଁ କରସ? ବାକି ଟାଇମ୍ ନେ ଠିକା ଠୁକି ମାରସି ଆଉ ଯାହା ମିଲସି ହେଥି ଘରେ ଅଧା ଦେସି ଆଉ ଅଧାଟା ମୁଇଁ ନେସି, ନେଇକିରି ବେଲୁଡ଼ା କୁସନା ଭାଟି ଆଡ଼େ ଯିସି। ହେଲେ ପଇସା ପତର୍ ମ୍ୟାନେଜ୍ ହେଇଯାଉଛେ ବଲ? ହେନ୍ତା ଚଲି ଯାଉଛେ, ଆଉ ହେନ୍ତା କାଠ କୁଟା ବୁହା ବୁହି କରସି, ଆଉ ହମର୍ ଝିକେ ତ ସାଇକେଲ ମିଲଛେ, ହେ ସାଇକେଲ ଥି ନେଇକିରି କାଠ ଆଏସି ଆଉ ବିକା ବିକି ସୁନ୍ଦରଗଡ଼ କେ ନେସି, ବିକି କାଜେ। ହେଥି ଯେନ୍ ଦୁଇ ପଇସା ମିଲସି, ହେଟା ବି କାମ ଥି ଚଲି, ଚଉଲ୍ ଘିନବାର୍ ଲାଗି। ଏଥର ବିପିଏଲ୍ ମନକେ ଲାଇନ୍ ଲୁନା ଦଉଛେ ପରେ, ହେଲେ ଟିଭି ଟୁଭାଟେ ଆନଲେ ହେବା ଭାବୁଛେଁ। ଆଉ ହଁ, ମୋବାଇଲ ଗୁଟେ ହେଲେ ଆନି ହେଲେ ହେବା ଆଉ। ଏଥର ଲାଇନ୍ ଲୁନା ଲାଗିଯିବା ହେଲେ।